ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ୱେଲକମ୍ ଆଜିର ଭ୍ଲଗ୍‌କେ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲସେ ଥିବେ। ଆଜି ଅମାବାସ୍ୟା ସାଙ୍ଗେ ସାଙ୍ଗେ ମହାଳୟା ବି ଅଛେ। ଆଉ ଆମର୍ ପଶ୍ଚିମ ଓଡ଼ିଶାରେ ଦାଦା ଭାଇମାନଙ୍କର୍ ଲାଗି ଯେନ୍ ଅଷ୍ଟମୀ ବ୍ରତଟା କରାହେସି, ସେଥିରେ କିଛିଟା ରିଚୁଆଲ୍ସ ହେସି। ସେଥିର୍ ଲାଗି ଆଜି ଆମେ ସଭେ ବନ୍ଧକେ ଆସିଛୁଁ ବାଲ୍ କାଢ଼ବାର୍ ଲାଗି। ଏକ୍ଚୁଆଲି ନଦୀରୁ ବାଲ୍ କାଢ଼ବାର୍ କଥା, ବଟ୍ ନଦୀ ଟିକେ ଆମର୍ ଟିକେ ଦୂର୍ ହେସି ତ, ଆଉ ଆଜିର୍ ଦିନ ବି ଆମର୍ ଫାଷ୍ଟ ଥିସି ବେଲେ ଆମେ ନଦୀକେ ନାଇଁ ଯାଉଁ। ଇଟା ଆମର୍ ଗାଁର ବନ୍ଧ ଏ। ସମସ୍ତେ ଆସିଗଲୁନ। ମୁଇଁ ଟିକେ ଇଟା ଭିଡ଼ିଓ ବନାସି ବୋଲିକି ଟିକେ ଷ୍ଟାଇଲ୍ ମାରି ଦଉଛେଁ। ତାପରେ ଏବେ ଯିମୁ ଗାଧବାର୍ ଲାଗି। ଦେଖ ତ, ପାହାଚ୍ ବି ନାଇଁ ବନେଇ ଦବାର୍ ଉପର୍ ତକ୍, କେନ୍ତା କି ଉତରିବାର୍ ପଡୁଛେ। ଖସରି ଗଲେ ପଡ଼ିଥାନ। ପୂଜା ସାମାନ ଇଟା ସବୁ, ଇଟା ଆମେ ପୂଜା କରମୁ। ଟିକେ ଗାଧି ଦେଲି। ଗାଧଲା ବେଲେ ବି ଭିଡ଼ିଓ ବନାବାର୍ ନାଇଁ ଛାଡ଼ବାର୍। ଦେଖ ତ, ପାଗଲ୍ ହେଲାନ ଇ ବୋଲୁଥିବେ ମତେ ଦେଖଲା ଲୋକ୍। ଆମର୍ ଉମାକେ ଡାକବି ବେଲେ ସେ ହାଏ ହେଲୋ କରୁଛେ, ଦେଖ ତ, ପାଏନ୍ ଭିତରେ ଥାଇକିନା। ସବୁଦିନ ମୁଇଁ ଘରେ ଗାଧସି ବେଲେ, ବନ୍ଧେ ଗାଧମି ବେଲେ ମୋର୍ କାନେ ପାଏନ୍ ସମବାର୍ଟା ସିଓର୍ ଏ। ଆଜି ବି ସମେଇ ହେଇଛେ, କାନ୍ ଖୁଜେଇ ହଉଛେ ଏଇଟା, ପାଏନ୍ ସମେଇ ହେଇ ଦେଇଛେ। ଆଉ ଏଇଟା ବାଲ୍ କାଢ଼ମୁ ଏବେ ସମସ୍ତେ ମିଶିକିନା। ମୋର୍ ଦିଦି ତ ଘରେ ନାଇଁ ରହେସି, ଜବ୍ କରସି, ବାହାରେ ରହେସି, ବେଲେ ତାର୍ଟା ଆଉ ମୋର୍ଟା ଦି ଭଉଣୀର୍ଟା କାଢ଼ଲି ଏକ୍ଲା। ଆଉ ଇ ବାଲ୍ କାଢ଼ବାର୍ ମାନେ ହଉଛେ, ଇଟା ଆମେ ଶିବ ପାର୍ବତୀଙ୍କର୍ ଲିଙ୍ଗ ବନାମୁ, ଆଉ ସେ ବାଲ୍ରେ ଏନ୍ତା ପହେଲା ପୂଜା କର୍ମୁ, ଆଉ ତାପରେ ସେ ବାଲ୍କେ ସମସ୍ତେ ଭାଗ୍ କର୍ମୁ, ଆଉ ସେନ ମୁଗ୍, ବିରି, ମେକା ଏସବୁକେ ପଲ୍ହା ପକାମୁ। ଏବେ ଏଇଟା ପୂଜା କରୁଛୁଁ ସମସ୍ତେ। ଆଜି ପୁରା ଏତେ ପବନ ହଉଥିଲା ଯେ ଦୀପ୍ ଜଲବାର୍ଟା ପୁରା ମୁସ୍କିଲ୍ ଲାଗୁଥିଲା, ଫିର୍ ବି ଜଲାନୁ। ତାପରେ ଦୀପ୍ ଜଲଲା ପୁରା। ଏତେ ପବନ ହଉଥିଲା, ଫିର୍ ବି ଆମର୍ ଦୀପ୍ଟା ପୁରା ବହୁତ ଭଲ୍ ଭାବେ ଜଲୁଥିଲା। ସମସ୍ତେ ତ ଡରୁଥିଲେ ଦୀପ୍ ଲିଭି ଯିବା କାଁ ବୋଲି, ବଟ୍ ହେନ୍ତା କିଛି ନାଇଁ ହେଇ, ଭଲ୍ ଭାବେ ଜଲଲା ଆଉ ପୂଜା ବି କଲୁ ଆମେ। ଆଉ ଆପଣମାନେ ବି ଯଦି ଏନ୍ତା ପୂଜା କରସନ୍ ବେଲେ କମେଣ୍ଟ କରୁନ୍ ଆଉ କହୁନ୍ କି ଆପଣଙ୍କର୍ ଆଡ଼େ କେନ୍ତା କେନ୍ତା ପୂଜା କରସନ୍ ଯେ। ଆମେ ତ ଏନ୍ତା ଭାବେ ହିଁ ପୂଜା କରସୁଁ, ବେଲେ ଆମକେ ଏନ୍ତା ଶିଖେଇଥିଲେ ଆମର୍ ଯେନ୍ ବୋଲେ ଦିଦିମାନେ ଯେନ୍ ଥିଲେ ଆଗରୁ, ଯେନ୍ମାନେ ପୂଜା କରିଥିଲେ, ଆମକେ ଏନ୍ତା ଶିଖେଇଛନ୍, ବେଲେ ଆମେ ଏନ୍ତା ହିସାବେ ଏକା ପୂଜା କରସୁଁ। ପୂଜା କରି ସାରିଲାକେ ତାପରେ ସମସ୍ତେ ଏତ୍କେ ଏକା ସାଙ୍ଗେ ବାହାରିକିନା ଏଟା ଆସୁଛୁଁ। ଆଉ ଆଜିର ଭ୍ଲଗ୍ଟା ଏଥିରେ ଏଣ୍ଡ କରୁଛେଁ। ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି thank you. ଜୟ ମା ସମଲେଇ।